ଫୋରସେଜରେ ଅଛୁଁ। ଫୋରସେଜ ଗୋଟେ ଏନ୍ତା ପ୍ଲାଟଫର୍ମ, ଫୋରସେଜ ଗୋଟେ ଏନ୍ତା ପ୍ଲାଟଫର୍ମ, ଯେନେ କି ଆମେ ଘରେ ବସିକରି, ଜାନିଛନ୍, ପୁରା ଘରେ ବସିଛୁଁ, କେନେ ଯିବାର ପଡୁଛି କେଁ? କିଛି ମେହନତ କରବାର ପଡୁଛି କେଁ? ମେହନତ ସ୍ମାର୍ଟ ୱାର୍କ ହେ। ସ୍ମାର୍ଟ ୱାର୍କ କାଣା ଆଉ ହାର୍ଡ ୱାର୍କ କାଣା? ହାର୍ଡ ୱାର୍କ ମାନେ କାଣା କି ଲୋକ ମାନେ ଯାଉଛନ୍ ସକାଲନୁ ବେର୍ ବେଲା ବଦେ କାମ କବାର କରୁଛନ୍, ମୁମ୍ବାଇ, ଚେନ୍ନାଇ, ତାମିଲନାଡୁ ଯେନ୍ତିକି ବି ଯାଉଛନ୍, ଦେଖୁଛନ୍, ହେଟା ହଉଛେ ହାର୍ଡ ୱାର୍କ। ଆର୍ ଆମରଟା ହଉଛେ ସ୍ମାର୍ଟ ୱାର୍କ। ସ୍ମାର୍ଟ ୱାର୍କ ମାନେ ଘରେ ବସିକରି ଆମେ ଅନଲାଇନ ବିଜନେସଟା ଷ୍ଟାର୍ଟ କରିଛୁଁ। ଏଟା ବିଜନେସ ବୋଲି ସବେ ଜାନିଛ, ପକ୍କା କଥା। ତ ଆମେ ବିଜନେସକେ କାଏଁ ଆସିଛୁ? କିଛି ଗୋଟେ କରବାକେ ଆସିଛୁ, କିଛି ଗୋଟେ ଶିଖବାକେ ଆସିଛୁ। ଆଜି ଏଥିଲାଗି ଆମେ ଏଠି ସବେ ଏଥିରେ ଏକଜୁଟ ହେଇକରି ବସିଛୁ। ଆମର ବିଜନେସଟା ଦେଖନ୍, କେନେକେ ଯିବା ନି ପଡେ, କିଛି କରବା ନି ପଡେ। ଦୁନିଆରେ ବିନା ଇନଭେଷ୍ଟ ଇନକମ୍ ନିନ। ଦେଖୁଛ, ଅଛି କି କେନ? କେନ୍ ଏନ୍ତା ଜାଗା ଅଛି ମତେ ଟିକେ କହନ୍ କି ବିନା ଇନଭେଷ୍ଟ ଇନକମ୍ ଅଛି? ହର୍ ଜାଗା, ହର୍ ପାଖେ, ଯେନେ ବି ଯନ୍ ଆପଣ ବିନା ଇନଭେଷ୍ଟ ଇନକମ୍ ନିନ। ଆପଣ ଡାଇରେକ୍ଟ କହିଦେଇଛେ, ଆମେ ତ ସବେ ପଢିଥିମା, ସବେ ପଢିଥିବେ ନା? କେନ୍ ଗ୍ରାଜୁଏସନ କମ୍ପ୍ଲିଟ କରିଥିବା, କେନ୍ ମେଟ୍ରିକ ପଢିଥିବା, କେନ୍ ବିଏ, ଏମଏ, 10th ତକ୍ ବି ପଢିଥିବେ, 5 କ୍ଲାସ ତକ୍ ବି ପଢିଥିବେ। ଦେଖୁନ୍, ଆମେ ଯଦି ଗୋଟେ ଚାକିରି କରବାର ଥିସି, ଡାଇରେକ୍ଟ କଥା ଆମେ ଚାକିରିକେ ଯାଉଛେ ହେଲା, କିଛି ଖରାପ ନାଇଁ ଭାବେ। ଯଦି ଆମେ କିଛି ଗୋଟେ ଚାକିରି କରବାର ଥିସି, ଇନଭେଷ୍ଟ ହେସି କି ନାଇଁ ହେତେ ତ? ପକ୍କା ହେସି। ଆମେ ଏବେ +2 ପଢିଦେଲେ ଚାକିରି ଧରେଇ ଦେବା କି ଆମେ ଗଭର୍ଣ୍ଣମେଣ୍ଟ? ନାଇଁ ଧରେଇ ଦିଏ। ବଟ୍ କିନ୍ତୁ +3 ପଢେଇ ନି ସାରବାର ତକ୍, ଗ୍ରାଜୁଏସନ କମ୍ପ୍ଲିଟ ନି ହେବାର ତକ୍ କିନି ଆମକେ ଛେଲ୍ ଚରାବାର ଚାକିରିଟା ମିଲବାଟା ମୁସ୍କିଲ ହେ। ଜାନିଛନ୍ ତ? ବିଲକୁଲ ମୁସ୍କିଲ ହେ। ଆପଣକେ କିଛି ଲାଗଦାର ନାଇଁ ସେ। ତ ଗ୍ରାଜୁଏସନ କମ୍ପ୍ଲିଟ କରବାର ତକ୍ ଆମର କେତେ ନି ହେଲେ ବି ଇନଭେଷ୍ଟ ହେସି ନା? ମିନିମମରେ। ଆମେ ଛୋଟିଆ ଫ୍ୟାମିଲି ଥିଲେ ବି ମିନିମମରେ ଛୋଟିଆ କଲେଜରେ ପଢନୁ କି ଛୋଟିଆ +3ରେ ପଢଲେ ବି ମିନିମମ୍ 50-60 ହଜାର, ଲାଖେ ତକ୍ କମ୍ପଲସରି ହେ। ଗାଡି, ମୋଟର ସାଇକେଲ, ଘୋଡା, ପ୍ୟାଣ୍ଟ ସାର୍ଟ, ଯାହା ୟୁନିଫର୍ମ ସବୁ କିଛି କରି। ତ ହେତେ ଇନଭେଷ୍ଟ ହେଲା ପରେ ବି ଆମେ ଦେଖ ଚାକିରି ଫଟ୍ ସେ ପେଇ ଯାସୁଁ? ନାଇଁ ପାଉ। ଇନଭେଷ୍ଟମେଣ୍ଟ ହେଲା କି ନାଇଁ ଫାର୍ଷ୍ଟ କଥା? ଫାର୍ଷ୍ଟ ଇନଭେଷ୍ଟମେଣ୍ଟ ହେଲା, ବଟ୍ କି ନାଇଁ ପାଇବା। ଧରି ନିଆ ଯାଉ ଆପଣକେ ମିଲି ବି ଗଲା, ଯାହାକୁ ବି ହେଲା, +3 ଗ୍ରାଜୁଏସନ କମ୍ପ୍ଲିଟ କଲେ, ଚାକିରି ଗୋଟେ ମିଲିଗଲା। ଓକେ, ଚାକିରି ଗୋଟେ ମିଲିଗଲା ପରେ ଆପଣ ନିଜର ମାଲିକ ଥିସନ୍ କି? ଆପଣ ନୂଆପଡ଼ା ଡିଷ୍ଟ୍ରିକ୍ଟର ହେ, ଆପଣକେ ନୂଆପଡ଼ା ଡିଷ୍ଟ୍ରିକ୍ଟରେ ଚାକିରି ଦେବାର ଅଛି ମାନେ ଅଛି କେଁ? ନାଇଁ ନ। ବଲାଙ୍ଗୀର ଦେଇପାରେ, ଭୁବନେଶ୍ୱର ଦେଇପାରେ, କଟକ ଦେଇପାରେ, ଯେନ୍ ଦେଇପାରେ। ଯେନ୍ ଦେଲେ ବି ଆପଣ ଯିବାକେ ପୁରା ବାଧ୍ୟ ହେ, କମ୍ପଲସରି ହେ କି ନି? ଗୋଟେ ଲୋକର ଅଧୀନରେ ରହିନୁ, ଗଭର୍ଣ୍ଣମେଣ୍ଟର ଅଧୀନରେ। ଦେଖ, ଇନଭେଷ୍ଟମେଣ୍ଟ ଗଲା, ଫେର ଗୋଟେ ଲୋକର ଅଧୀନକେ ଗଲୁ ନା। ସେଟା ହଉଛେ ସେଣ୍ଟ୍ରାଲାଇଜ, ଆମରଟା ହଉଛେ ଡିସେଣ୍ଟ୍ରାଲାଇଜ। ଫୋରସେଜ ଗୋଟେ ଡିସେଣ୍ଟ୍ରାଲାଇଜ, ସବେ ଜାନିଛ ନି ଜାନବା? ପୁରା ଡିସେଣ୍ଟ୍ରାଲାଇଜ। ଦେଖ, କାହାର ଅଧୀନରେ ଅଛ କେଁ? ଆପଣ କିଏ କହିଛି କି ତୁଇ ଇ କାମଟା କର ନା ବୋଲି କିଏ କହିଛି କେଁ? କହବାର୍ ଲୁ ନି ନ। ଆପଣଙ୍କର ପେମେଣ୍ଟ କିଏ ରୋକି ପାରସି କେଁ? ରୋକବାର୍ ଲୁ ନି ନ। ସିଧା କଥା ଆଜ୍ଞା ଦେଖ। ଗଭର୍ଣ୍ଣମେଣ୍ଟ ଜବରେ ଲାଗନୁ, ଗଭର୍ଣ୍ଣମେଣ୍ଟ ଜବରେ ଲାଗଲା ପରେ ଗୋଟେ ଲୋକର ଅଧୀନକେ ଗନୁ, ମାସକେ ଆମକେ କେତେ ହଜାର ଟଙ୍କା ଦଉଛେ? ଧରି ନିଆ ଗୋଟେ ଯଦି ମସ୍ତ ଭଲ୍ ଚାକିରି ଗଭର୍ଣ୍ଣମେଣ୍ଟ କଲା ବେଲେ କେତେ ନା 25,000, 30,000 ଦେଲା, 30,000 ଦେଲା। ଆପଣ ଗୋଟେ ଲୋକର ଅଧୀନରେ ରହିଲେ, ଫାର୍ଷ୍ଟ କଥା, ଯେନେ ଚାକିରି କରି ଯିବେ, ଯେନେ ଜବ୍ କରି ଯିବେ, ସେନେ ଖର୍ଚ୍ଚା ଅଛି କି ନିନ? ଯେନେ ରହବେ ଯେ ଫାର୍ଷ୍ଟ ଘର ଭଡ଼ା ଅଛି। ମିନିମମରେ ବି ଆଜିର ଦୁନିଆକେ ଦେଖବାକେ ଗଲେ ଆପଣ ଯଦି ରହବେ ଛୋଟିଆ ମୋଟିଆ ଘର କି ଯେନ୍ତା 2000 କମ୍ପଲସରି ହେ। ଖାନା ପିନା ଖର୍ଚ୍ଚା ଅଛି ରାତି, କିଏ ଦେବା? ଆପଣ ନିଜେ ତ ଖାଇବେ ନା। 3000 କମ୍ପଲସରି ହେ ମାସକେ। 5000 ଗଲା, 30,000 ପାଉଛନ୍, 5000 ଗଲା, ବଚଲା 25,000। ଦେଖ, 25,000 ବଚଲା ପରେ ବି ଆପଣ ଦେଖନ୍, ନିଜେ ଗାଡ଼ି ଗୁଡ଼ାରେ ତ ପଢ଼ି ଯିବେ ନା, ଯଦି ମାଷ୍ଟର ଚାକିରି ଟେ କରୁଛନ୍, ଗାଡ଼ି ଗୁଡ଼ାରେ ପଢ଼ି ଯିବେ, ତେଲ ଖର୍ଚ୍ଚା ଅଛି। ଦେଖୁନ୍, ଇଟା ମୋର୍ କହବାର୍ ମାନେ କି ଇନଭେଷ୍ଟମେଣ୍ଟ କଲା ପରେ ବି ଆମକେ ମେହନତ କରୁଛୁ। ମେହନତ କଲା ପରେ ବି ଆମର ବହୁତ ସାରା ମାନେ ଇନଭେଷ୍ଟ ଯାଉଛି ତା ଦେଖୁନ୍। ବଟ୍ ଫୋରସେଜ ଗୋଟେ ଏନ୍ତା ପ୍ଲାଟଫର୍ମ ଯେନ୍ କି କମ୍ ଇନଭେଷ୍ଟ କରିକିନା ଆମେ ଏନେ ଦେଖୁନ୍, ଆମେ ଛୋଟିଆ ପରିବାର ଥିସୁଁ ବୋଲି 3800ରୁ ଷ୍ଟାର୍ଟ କରସୁଁ ବିଜନେସଟାକେ। ଆମେ ଏନେ କମେ କମେ କରି ପଇସାଟାକେ ଆମେ ଲଗାସୁଁ, ବୁଝିଲ କି ନି? ଯାର୍ ନେ ଯଦି ପଇସା ଅଛେ ଆମାଉଣ୍ଟ, ବେଲେ ଏନେ ଡାଇରେକ୍ଟ ଲଗେଇ କରି ବି ଇନକମ୍ କରି ପାରବା, ଆର୍ ଯାର୍ ଯଦି ଆମାଉଣ୍ଟ ନିନ, ମାନେ ପଇସା କମେ କମେ କରି ଲଗେଇ ପାରବା। ତ ମୁଇଁ ଫାର୍ଷ୍ଟ ମୁଇଁ ବି ଏନ୍ତା ଗୋଟେ ଛୋଟିଆ ଫ୍ୟାମିଲିର, ବହୁତ ବଡ଼ ଏନ୍ତି କେନ୍ ଥିଲା ବାଲା ପଇସା ବାଲା ନି ସେ। ତ ଡାଇରେକ୍ଟ ମୁଇଁ ବି 3800ରେ ବନେଇଥିଲି, ଆର୍ ଆଜି ତକ୍ ମୋର୍ ଟୋଟାଲ ଇନକମ୍‌ର କଥା ମୁଇଁ ଦେଖୁନ୍, 3800ରେ ଜଏନ୍ କରିଥିଲି, ଆର୍ ମତେ ଜଏନ୍ କରବାଟା ମାତ୍ର ମୋର୍ 2 ମାସ 15 ଦିନ ଖଣ୍ଡେ ହେଇଛି, ଆର୍ ଟୋଟାଲ ଇନକମ୍ 2,56,000 ତକ୍ ହେଲାନ, ହେଲା। କେନ୍ଟା ନିନ ଆମର ପାଖେ କହନ୍? ସବୁ ଅଛେ ଆମର ପାଖେ। ଭଗବାନ ସବକେ ପୁରା ହର ଲୋକକେ, ଯେତେ ବି ଆମେ ଦୁନିଆରେ ଯେତେ ଲୋକ ଅଛୁଁ, ସବକେ 24 ଘଣ୍ଟା ଦେଇଛେ। ଇ କାହାକେ 26 ଘଣ୍ଟା ଦେଇଛେ? ଆପଣକେ 24 ଘଣ୍ଟା, ମତେ 24 ଘଣ୍ଟା କେ। ସେଇ 24 ଘଣ୍ଟା ଆପଣକେ ବି ଦେଇଛେ, ସେଇ 24 ଘଣ୍ଟା ମତେ ବି ଦେଇଛେ। ବସ୍ ଖାଲି ଆମେ ୟୁଟିଲାଇଜ କରି ଜାନବାର ଅଛି। ରିଏଲ କଥା ନା? ଲୋକ ଦେଖନ୍, 250 ଟଙ୍କା ହର ମାସରେ ପକାସନ୍। ଜିଓର ମାଲିକ ଜାନିଛ ତ, ଯେ କି ମୁକେଶ ଅମ୍ବାନୀ, ସେ ଫାର୍ଷ୍ଟ କାଣା କଲା? ଇନଭେଷ୍ଟମେଣ୍ଟ କରିଛେ ବିଜନେସ। ଜାନିଛ ତ? ଏତିକି ତ ଛୋଟିଆ ଦୁକାନଟେ ଦେବାର ଅଛି, ଧରି ନିଅ ଆମେ ଯଦି ଛୋଟିଆ ଦୁକାନଟେ ଦେବାର ଅଛି, ଆମେ ଯେତେବେଳେ ବିଜନେସ ଗୋଟେ ଲୋକକେ ଡାକସୁଁ, କାଣା କହେସୁଁ? ପ୍ଲାନ୍ ବତାସୁଁ, ପ୍ଲାନ୍ ବତାଲେ 3800 ଲାଗ୍ସି ବଲସୁଁ କି 6200 ଲାଗ୍ସି କି 12,000 ଲାଗ୍ସି ବଲସୁଁ। ଲୋକ କାଣା କହେସନ୍? ଓ ଆମେ 3800 ଦେଇକରି ଜଏନ୍ କରମୁ? ତ ଆପଣ କିଛି ନି କହେବେ, ଡାଇରେକ୍ଟ ଗୋଟେ କଥା କହେବେ, ଦେଖ ବାବୁ, ଦୁନିଆରେ ବିନା ଇନଭେଷ୍ଟ ଇନକମ୍ ନିନ। ମୁଇଁ ବୁଝାଇ ନା ଫାର୍ଷ୍ଟ କଥା, ଇନଭେଷ୍ଟ ଇନକମ୍ ନିନ। ଛୋଟିଆ କିରାନା ଷ୍ଟୋରଟେ ଯଦି ଦେବାର ଅଛି, ମିନିମମରେ କେତେ ଖର୍ଚ୍ଚା ଲାଗବା? 5ରୁ 10,000 କମ୍ପଲସରି ହେ। ଘରଟେ ବନେଇକରି ସାମାନ ଆନିକରି ରଖଲେ, ପ୍ରଡକ୍ଟ, ହେଲା। ଯଦି ବି ଦୁକାନଟେ ଖୋଲିଦେଲେ ଇନକମ୍ ଆସିଯିବା କେଁ? ନି ଆସେ। ଦୁକାନ କ୍ୟା କରବାର ପଡ଼ତି? ବସବାର ପଡ଼ବା, ଦୁକାନକେ ଖୋଲବାର ପଡ଼ବା 12 ଘଣ୍ଟା। ବଟ୍ ଫୋରସେଜ ଆମେ ଦୁକାନ କେଁ ବସବାର ପଡୁଛେ କେଁ? କେତେ ହଜାର ଇନକମ୍ ଆସେ ଦେଖୁଛନ୍ ତ? ଦେଖୁନ୍, ଇନଭେଷ୍ଟ ହେତେ ହେନେ ବି ହଉଛେ କି ନି ହେବାର? ଦୁକାନରେ ହଉଛେ, ବଟ୍ ଦୁକାନ ନି ଖୋଲଲେ ଇନକମ୍ ନି। ଧରି ନିଅ ଦୁକାନ ବି ଖୋଲଲା, 10 ଦିନ ଦୁକାନ ନି ଖୋଲେ, ହେଥିରେ ଇନକମ୍ ଆସବା କେଁ 10 ଦିନ? ଫୋର୍ସେସରେ 10 ଦିନ ଯଦି କାମ ନି କଲେ ବି ଡାଉନଲାଇନ କାମ କଲେ ଆସୁଛେ କି ନାଇଁ ଆସବା? ଅପଲାଇନ କାମ କଲେ ଆସୁଛେ କି ନାଇଁ ଆସବା? ତ ଭାବନ୍, ଇନଭେଷ୍ଟ କେନ୍ ଅଧିକ ଅଛେ ଆର୍ କେନ୍ଟା ସ୍ମାର୍ଟ ୱାର୍କ, କେନ୍ଟା ହାର୍ଡ ୱାର୍କ, ବୁଝି ପାରୁଛନ୍? 10 ଦିନ କାମ ନି କଲେ ପଇସା ନାଇଁ ବାହାର। ଧରି ବି ନାଇଁ ଆଜୁ, ହର ଦିନ ଦୁକାନ ଖୁଲଲା ବି ଥିଲା। ତାର ସାଇଡରେ ଗୁଟେ ଦୁକାନ ଥିସି, ତାର ବି ଦୁକାନ ଥିସି। ତାର ଦୁକାନ ଖୁଲିଥିବା, ତାର ସାଇଡ ବାଲା ଦୁକାନ ଯଦି କାମ କଲେ, ସେ ଯଦି କାମ ନି କଲେ ପଇସା ଆବା କେଁ? କେନ୍ ଇନକମ୍ ଆବା? ସେ କରବା। ବଟ୍ ଫୋର୍ସେସରେ ଆପଣଙ୍କର ତଲର side line, cross line, down line, ଯେ ବି କାମ କରୁ, ହର ତରଫ ପଇସା ଆସୁଛେ କି ନାଇଁ ଆସବା? ଆସୁଛେ। ତ ମାନେ ଆମେ ହାର୍ଡ ୱାର୍କ କରବାର ଅଛି କି ସ୍ମାର୍ଟ ୱାର୍କ କରବାର ଅଛି? ସ୍ମାର୍ଟ ୱାର୍କ କରବାର ଅଛି। ତ ହେଥିଲାଗି ଆମେ ସ୍ମାର୍ଟ ୱାର୍କ କେନ୍ଟା ବୁଝି ପାରଲେ ଏବେ କ୍ଲିୟର? ଦୁକାନ ଖୋଲଲା ବି ପ୍ରଡକ୍ଟ ବିକଲା, ଗୋଟେ ପ୍ରଡକ୍ଟ କେତେ 5000 ଇନଭେଷ୍ଟ କରିଛେ, ଗୋଟେ ବିସ୍କୁଟ ଧରି ନିଆଯାଉ, କେତେ ଟଙ୍କା ଦେଇକରି ଆସିଥିଲି? 10 ଟଙ୍କା ଦେଇକରି ଆଣିଥିଲି। 12ଟା ବିକଲେ ଯାଇକରି ଇନକମ୍ ହେବା କି ନାଇଁ ହେତା? 2 ଟଙ୍କାଟେ ମାତ୍ର ପାଇବା। କଣ ପରସେଣ୍ଟେଜ ହେଇଗଲା କି ନାଇଁ? ବଟ୍ ଫୋର୍ସେସରେ ପରସେଣ୍ଟେଜ ଅଛି କି 100ରୁ 100% ଅଛି? 100ରୁ 100%। ଆପଣ ଗୋଟେ ଡାଇରେକ୍ଟ ଲଗାଲା ବେଲେ ପୁରା ତୁରନ୍ତ କେତେ ଜାଣିଛ ତ? $35 ପୁରା ତୁରନ୍ତ ମିଲୁଛେ। କି ଆମର କେନ୍ ଏଇଟା କେନ୍ କମ୍ପାନୀ ହେ କି କେନ୍ ଗେମ୍ ହେ କି କେନ୍ ଆପ୍ସ ହେ, କିଛି ନାଇଁ ସେ। ଏଇଟା ଗୋଟେ ଶାନଦାର ଜବରଦସ୍ତ ସିଷ୍ଟମ ହେ, ଯେନ୍ଟା କି ବ୍ଲକଚେନରେ ରନ୍ କରୁଛେ, କେବେ ବନ୍ଦ ନାଇଁ ହୁଏ, ଡିସେଣ୍ଟ୍ରାଲାଇଜରେ, ବୁଝିଛ? ସ୍ୟାଟେଲାଇଟ ସିଷ୍ଟମରେ ୱେବସାଇଟଟା ଚାଲୁଛେ। ପୁରା ପ୍ରୁଫ ସହିତ ଆପଣ ଗୁଗଲରେ ଅଲଗା ନୂଆ ମୋବାଇଲରେ ଯାର ବି ଦେଖି ପାରୁଛନ୍, ନି ପାରବା? ଦେଖି ପାରୁଛନ୍। ତ ଆମେ କମ୍ ଇନଭେଷ୍ଟରେ ଅଧିକ ଆଚିଭମେଣ୍ଟ କରି ପାରୁଛନ୍, ନି ପାରବା? ଆରାମ ସେ କରି ପାରୁଛନ୍। ତ ଆମକେ ସ୍ମାର୍ଟ ୱାର୍କ କରବାର ଅଛି କି ହାର୍ଡ ୱାର୍କ କରବାର ଅଛି, ଆମେ ନିଜେ ଜାନବାର ଅଛି। ଟାଇମ ସେଇ 24 ଘଣ୍ଟା ସବକର ଲାଗି ହେ। ତ ଏତ୍କି ଏକା ଇ ବିଜନେସ କାମ ହେ। ଆର୍ ଦେଖୁନ୍, ନେଟୱାର୍କ କେନ୍ତା ବନା ଯାଏସି। ଲୋକ୍ ଫାଷ୍ଟ କିନି ଆମର ଗାଁ ରେ କ୍ୟା କରସୁଁ, ଆମେ 38 ଘର ଜଏନ୍ କରିଦେମୁ, ଆମର ପଇସା ଡୁବି ଗଲା ତ, ଆମେ ଫସି ଗନୁ ତ, ଆମେ ଭାଗି ଗନୁ ତ, ସବକେ କୋଶ୍ଚିନ୍ କରୁଥିବେ ନା? କରସନ୍ କି ନି କରନ୍? କରସନ୍ ତ, ପୁରା କମ୍ପଲସରି କଥା ହେ। ଗୋଟେ ଲୋକ୍ ଯଦି ବିଜନେସ ପ୍ଲାନ ଦେଖାଲା ବେଲେ ସିଓର କହବା, ଆମର ପଇସା ଫସି ଗଲେ ଆମେ କେନ୍ତା କର୍ମା? ଲୋକର ମନେ ଇଟା ଆସୁଛି ଏକା। ତ ତାକେ ଏକ୍ଜାମ୍ପଲ ଦେଇକରି ବୁଝାବେ, ଦେଖ ବାବୁ, ବିନା ବିଶ୍ୱାସରେ ବିଲିଭରେ କିଛି ନି ନ। ଆପଣ ପଥର ଗୋଟେ ଇନେ ମଡ଼େଇ ଦେଇକରି ପୂଜା କଲେ ଏବେ ଭଗବାନ ବୋଲି ମାନି ହେବା କି ନି ହୁଏ? କମ୍ପଲସରି ହେ। ଆର୍ ଯାଇକରି ମନ୍ଦିରରେ ମୁଡ଼ିଆ ମାରିଥିଲେ ବି ଆର୍ ଆପଣଙ୍କର ମନ ଅଲଗା ଥିବା ବେଲେ ଭଗବାନ ପାଇବା କେଁ? ନାଇଁ ପେ। ପହଲା ବିଲିଭ ଏକା ଦରକାର, ରିଅଲ କଥା ବିଲିଭ ଦରକାର। ତ ଇନେ ବି ବିଲିଭ କରବାର ଅଛି। ବିଲିଭ ଦେଖୁନ୍, ଆମେ ତ ମାତ୍ର 3800ରେ ଜଏନ୍ କରୁଛୁ, 6200ରେ ଜଏନ୍ କରୁଛୁ, 12,000ରେ ଜଏନ୍ କରୁଛୁ। ମୁକେଶ ଅମ୍ବାନୀ ଜିଓର ମାଲିକ ଯେ ଜାଣିଛନ୍? ମାଲିକ, ହର ଲୋକ ମୋବାଇଲ ଧରୁଥିବେ, ଜିଓ ସିମ୍ ହର ଲୋକରେ ଲାଗିଥିବା। ମୁକେଶ ଅମ୍ବାନୀ ଫାଷ୍ଟ କେତେ ଟଙ୍କା ଦେଇକରି ବିଜନେସକେ ତାର ଷ୍ଟାର୍ଟ କରିଥିଲେ ଜାନସନ୍? ଜିଓର ମାଲିକ, ଯେନ୍କି ଏକଲା ମାଲିକ ଅଛେ, ସବକନୁ ପଇସା ଘିଚୁଛେ। ଫାଷ୍ଟ ବିଜନେସକେ 2.5 ଲକ୍ଷ କୋଟି ଟଙ୍କା ଦେଇକରି ଷ୍ଟାର୍ଟ କରିଥିଲା। ଭାବନ୍, ସେ ଫାଷ୍ଟ ଦିନ ତ ନି ଭାବି କି ମୋର 2.5 ଲକ୍ଷ ଟଙ୍କା କୋଟି ଡୁବି ଗଲେ ବୋଲି। ସେ 10 ବର୍ଷର ପ୍ଲାନକେ ଦେଖଲା। ଆଜି 2.5 ଲକ୍ଷ କୋଟି ଟଙ୍କା ସେ ଖର୍ଚ୍ଚା କରିଥିଲା ବୋଲି 10 ବର୍ଷ ତଲେ 1 ସେକେଣ୍ଡରେ 2.5 ଲକ୍ଷ କୋଟି ଟଙ୍କା ନେସି, 1 ସେକେଣ୍ଡରେ। ହେଲା, ଏକ୍ଜାମ୍ପଲ ଦେଇ କରିବେ ଦେଛେ। ଦୁନିଆରେ କେତେ କୋଟି ଲୋକ ଅଛନ୍? ଇଣ୍ଡିଆରେ ଖାଲି 136 କୋଟି ଲୋକ ଅଛନ୍। ଅଛନ୍ ନା ସାର୍? ରିଅଲ କଥା। 136 କୋଟି ଲୋକ ଅଛନ୍। ସେ ଭିତରୁ ଦେଖନ୍, 36 କୋଟି ଲୋକକେ ଛାଡ଼ି ଦିଅନ୍, ଯେ ମୋବାଇଲ ନି ଧରନ୍, ବୁଢ଼ା ବୁଢ଼ୀ, ଛୁଆ ପିଲା, କମ୍ପ୍ଲିଟ ବଦଲେ ପୁରା 100 କରୋଡ଼ ଲୋକ ବଦଲେ। 100 କରୋଡ଼ ନୁ 40 କରୋଡ଼ ଲୋକ ଲାଗି ଜିଓ ସିମ୍ ନେଇ ବି ନା। ନେଇ ନା, କେନ୍ ମୋବାଇଲ ନି ଧରେ, ଏୟାରଟେଲ ମୋବାଇଲ ଧରସି, ବିଏସଏନଏଲ ଧରସି, ଛାଡ଼ନ୍। ରହେଲା 60 କରୋଡ଼ ଲୋକ। 60 କରୋଡ଼ ଲୋକ ଯଦି ଜିଓ ସିମ୍ ଧରୁଛନ୍, ପକ୍କା କଥା ଏଟା, ଫିକ୍ସ ହେଇଗଲା ଏବେ। ଦିନକେ ଟଙ୍କା ଗୋଟେ ଦେଲେ, କେତେ ଟଙ୍କା ଦେଲେ ନ? 60 କରୋଡ଼ ଲୋକ ଦିନକେ ଟଙ୍କା ଗୋଟେ ଦେଲେ, ମୁକେଶ ଅମ୍ବାନୀ କେତେ ଦେଲେ ନ? 60 କରୋଡ଼। ଠିଆ ଠିଆ ଦେଖନ୍। ଆମେ କାଣା କରସୁଁ, ଲୋକ, ଆମର ଗାଁ ଲୋକ କାଣା କରସୁଁ, ଆମେ ଗୁଟେ ଲୋକନୁ ଲାଖେ ଆନବାର୍ ଚାହେସୁଁ, କେବେ ନି ଦିଅନ୍ ଆଜ୍ଞା। ଆମେ ଲାଖେ ଲୋକନୁ ଟଙ୍କା ଗୋଟେ ଦେଲେ କାଁ ବଲବେ? ଟଙ୍କା ଗୋଟେ ଦେଇଦିଅ। ଆପଣ ବି ଏବେ କହବେ, ମୁଇଁ ଯଦି ଟଙ୍କା ଗୋଟେ ଦେବେ, ଆପଣ ବି ଦେବେ, ଟଙ୍କା ଗୋଟେ ଦେଇଦିଅ ବଲବେ, କହବେ କି ନି? 10 ଟଙ୍କା ମାଗିଲେ ନି ଦିଅନ୍, ଟଙ୍କା ଗୋଟେ ମାଗିଲେ ସିଓର ଦେଇଦେବେ, ଆର୍ ଇଲେ 500 ଟଙ୍କା ବାହାରି ଯିବା। ତ ମୁକେଶ ଅମ୍ବାନୀ ପ୍ଲାନ ବି ହେନ୍ତା, ସେ ପହଲା ଜାଲ ବିଛାଲା ବିଚରା, ପହଲା ନେଟୱାର୍କ ଫେଲାଲା, ତା ଆଜି କରି ଆଜି ସେ 1 ସେକେଣ୍ଡରେ କେତେ କରୋଡ଼ କମାଉଛେ ଦେଖୁଛନ୍। ପ୍ରତିଦିନରେ ଆପଣ କେତେ ଟଙ୍କା ନେସି ଜାଣିଛନ୍? ପ୍ରତିଦିନରେ ଆପଣ ଦେବାକେ ହକଦାର ହେ। ହର ମାସ 250 ଟଙ୍କା ପକଉଛନ୍ କି ନି? ପୁରା 240 ଟଙ୍କା, 250 ଟଙ୍କା ବଲ। ହର ମାସରେ ଆପଣଙ୍କର ପୁରା ହକଦାର ହେ ସେ। ହେ କି ନି ସେ ସାର୍? ହକଦାର ହେ, ପୁରା ହକଦାର ହେ। ରିଚାର୍ଜ ସରିଗଲା ବି ସେ ଫୋନ କରୁଛେ ଏକା କରୁଛେ। ଆପଣ ଦେବାକେ ବାଧ୍ୟ ହେ, ଲେକିନ ଆପଣ କାନୁ 50 ଟଙ୍କା ଆନବାକେ ବାଧ୍ୟ ହେ। ହେ କି ନି ସେ କହନ୍? ପୁରା ଫେସ୍ ଟୁ ଫେସ୍ ଦେଖନ୍, ରିଅଲ କଥା ହେ ଆଜ୍ଞା। ଆକ୍ଟିଭ, ପୁରା ଆକ୍ଟିଭ ରହନ୍। ବୁଝଲେ? ତ ସେ ଦେଖନ୍, ତ ଦିନକେ ଆମର କେତେ ଟଙ୍କା ନେସି ଜାଣିଛନ୍? ଇଣ୍ଟୁ କରିଦେବେ, ଆପଣ ଦେଖିଦେବେ, ହରଣ କରିଦେବେ, 240କେ ଇଣ୍ଟୁ କରିଦେବେ, ଦିନକେ 8 ଟଙ୍କା ନେସି। ତ 60 କରୋଡ଼ ଲୋକନୁ ଯଦି 8 ଟଙ୍କା ଏକ ଦିନକେ ନେଉଛି ବୋଲେ କେତେ ଟଙ୍କା, କେତେ କରୋଡ଼ କମାଲା ଦେଖନ୍। 2.5 ଲକ୍ଷ କରୋଡ଼ ଟଙ୍କା ସେ ଯଦି ଲଗେଇଥିଲା ବୋଲି ଆଜି ସେକେଣ୍ଡକେ 2.5 ଲକ୍ଷ କରୋଡ଼ ଟଙ୍କା କମାଉଛି, ବୁଝଲେ? ନେଟୱାର୍କ କାଣା ଯେ, ନେଟୱାର୍କ କେନ୍ତା ବନା ଯାଏସି ଯେ? ଫାଷ୍ଟ ପଇସାକେ ଦେଖାନି, ଆମେ ଆମର ଗାଁ ଲୋକ କରସୁ, ପଇସାକେ ଦେଖିଦେସୁ ଫାଷ୍ଟ। ଆମେ ଏତ୍କି ଡଗେଇ ଦେମୁ, ଆମେ ଡୁବି ଗଲା ତ, ଫସି ଗନୁ ତ, ଭାଗି ଗଲା ତ, ତାକର ମନେ ସବା ଲେଖା ବାହାରୁଥିସି ନା। ତ ପହଲା ଆମକେ ବିଲିଭ କରବାର ଅଛି, ବିନା ବିଲିଭରେ କିଛି ନାଇଁ ନ। ବୁଝଲେ କି ନି? ଜଣେ ଲୋକ ଆଜି ଆପଣକେ ମୁଇଁ କହିଲି ବୋଲି ଏଇନେ ମିଟିଂ ଗୋଟେ କର୍ମା ବୋଲି ବିଲିଭ କରି କରି ଆସିଲେ ବୋଲି ତ ମିଟିଂକେ ବସୁଛନ୍। ବିଲିଭ ନି କରିଥିଲେ କେଁ ଯିବା କି ନି ଯେ ବେଲେ ଆସି ପାରତେ କେଁ? ପହଲା ବିଲିଭ ଏକା ଦରକାର। ଏଥିରେ ଏଇ ବିଜନେସଟା ସେ ବିଲିଭର ବିଲିଭ ହେ, ମାନେ ବିଜନେସଟା ବିଲିଭର ବିଜନେସ ହେଲା, ଆର୍ କିଛି କଥା ନି ଆମର ଏନୁ। ତ ବିଜନେସଟା ଶାନଦାର ଅଛେ, ତ ଏଇଥି ଜାନବାକେ ଜାଗା ଆମେ ଆସିଛୁ। ଦେଖନ୍, ବିଲିଭ ଯେନ୍ ନି କଲା ତାକେ ଉଦାହରଣ ଦେବେ, 1ରୁ 10 ତ ପଢିଥିବା କମ୍ପଲସରି, 5 କ୍ଲାସ ବି ପଢିଥିବା। ଦେଖ ବାବୁ, ତୁଇ ବିଲିଭ ନି ନା ବେଲେ କାଁ କରିପାରୁ? ବିଲିଭ ଅଛେ କି ନି ନା ବୋଲେ, ସେ କହବା ମତେ ବିଲିଭ ନି ନା। କହବା ନା, ତମର ଉପରେ ବିଲିଭ ନି ନା, ତମର ଫୋର୍ସେସ ପଲେଇ ଗଲା ତ, ଭାଗି ଗଲା ତ, ପଇସା ଡୁବି ଗଲା ତ। ତ ଗୋଟେ ଏକ୍ଜାମ୍ପଲ ଦେଇକରି ବୁଝାବେ ତାକେ। ଯେ ଯଦି ଆମେ ତ ଏବେ ଗାଡି ମଟର ପ୍ରାୟ ବଗୁଛୁ, ପଢାପଢି କରି ଛାଡି ଗାଡି ମଟର ପ୍ରାୟ ବଗୁଛୁ, ତାକେ ପଚରାବେ କି ତୁଇ ଗାଡି ବସଛୁ? ହଁ, ଗାଡି ବସছি। ଘର ନୁ ବାହାରବୁ, ଆର୍ ତୁଇ ଗାଡି ଦି ଯାଉଥିବୁ, ବାଟେ ଆକ୍ସିଡେଣ୍ଟ ହେଇଗଲା ତ, ତୁଇ ମରିଗଲୁ ତ, ତୁଇ ଘରକେ ନି ଆସଲୁ ତ, କେନ୍ତା ବୋଇଲେ ସେ କାଁ ବୋଲବା? କେଁ ଯେ ମରତି ନା, ମୁଇଁ ମୋର୍ ଲିମିଟରେ ଚଲାମି, କେଁ ଯେ ଆକ୍ସିଡେଣ୍ଟ ହେଇତି ନା? ତ ଆପଣ ବି କହେବେ, ଫୋର୍ସେସ୍ କେଁ ଯେ ଭାଗତା ନା? ଆରାମ ସେ ଚାଲୁଥିବା, ଆମେ ଆରାମ ସେ ଇନକମ୍ କରୁଥିମୁ। ସେଇ ଜିନିଷ, ବୁଝଲେ ତ? ବିଲିଫ ଦରକାର ପହଲା ମଣିଷକେ। ତ ଏତ୍କି ଏକା ବିଜନେସର କାମ, ଆର୍ କିଛି କାମ ନାଇଁ, ଆର୍ କିଛି କରିବାର ପଡୁଛି କେଁ ଦେଖ। ନାଇଁ। ବାହାରେ ଆମେ ଗୋଟେ କମ୍ପାନୀ ଲୋକ କାମ କରୁଛନ୍, ଦେଖୁଛ ତ, ମୁମ୍ବାଇ, ଚେନ୍ନାଇ ଯାଉଛନ୍, ଯେନ୍ତିକି ବି ଯାଉଛନ୍, ବାହାର ଦୁନିଆକେ ଯାଉଛନ୍, କାମ କରୁଛନ୍, ଗୋଟେ ମାଲିକର ଅଧୀନରେ ଅଛନ୍। ଏକ ମାସ ପରେ ପଇସା ଦେସି କି ହର ଦିନ ପଇସା ଦେସି? ବଟ୍ ଫୋର୍ସେସରେ ହର ସେକେଣ୍ଡ ପଇସା ୱିଡ୍ରଲ କରସନ୍, କରସନ୍ କି ନାଇଁ? କି କାହାର ପେ ଆଉଟ କେ ରୋକି ପାରସି? ରୋକବାର ଲୋକ ନି ନ। ଆର୍ ଇନେ ମେନ୍ ଜିନିଷଟା ଅଛେ ଫୋର୍ସେସର ସ୍ଲଟ୍। ସ୍ଲଟ୍ ଜାନିଛ ତ, X3, X4, triple X, X Gold। Slot କେନ୍ତା ଯେ? X3 ର କାଣା ଆମେ ଡାଇରେକ୍ଟ ମାରଲେ ଇନକମ୍ ହେ। X4 ର କାଣା ଆମେ ଅପଲାଇନ ମାନେ ଗୋଟେ ଅପଲାଇନ ବେସନ୍। ଟ୍ରିପଲ ଏକ୍ସ, ଏକ୍ସ ଗୋଲ୍ଡ ର କାଣା ହେସି, ଆମେ ପୁରା ତିନଟା ଅପଲାଇନ ବେସନ୍। ତ ଆପଣ ଯେତେ ପାରୁଛନ୍ ଇନେ ପହଲା ଇନଭେଷ୍ଟ କରନ୍, ପହଲା ବଡ଼ ଆଇଡି ବନନ୍, ବଡ଼ ଆଇଡିର ବଡ଼ ଇନକମ୍। ଯେନ୍ ମାନେ ମିଟିଂ ହର ଡେ ଦେଖୁଛନ୍, ୟୁଟ୍ୟୁବରେ ଆମର ଲାଇଭ୍ ଚାଲସି କି ନି ଚାଲେ? ସକାଳ 8 ବଜେ, ରାତିରେ 8 ବଜେ ଚାଲସି। କେତେ ମିନିଟ୍? ମାତ୍ର 45 ମିନିଟ୍। ଦେଖୁନ୍ ଆଜ୍ଞା, ଆମେ ଲାଖେ କରୋଡ଼ ଯଦି କମାବାର ଅଛେ, ମାତ୍ର 45 ମିନିଟ୍ ଟାଇମ୍ ଦେବାକେ ପଡବା। ଲୋକ 12 ଘଣ୍ଟା ଟାଇମ୍ ଦଉଛନ୍ ନା ଦଉଛନ୍? କହିଲି ପରା, ଦୁକାନ ବାଲା ବେଲ ବୁଡ଼ା ତ ଖୁଲୁଛେ, ପଇସା ବିକ୍ରି ହେଲେ ଯାଇକରି ଆସୁଛେ। ତ ଆମେ ଯଦି 45 ମିନିଟ୍ ଦଉଛେ ବେଲେ କେତେ ଟଙ୍କା କମଉଛେ ଭାବନ୍। 45 ମିନିଟ୍ରୁ ଦିନ ପାରମା, ଲାଖେ କରୋଡ଼ କମେଇ ପାରମା କେଁ? ନାଇଁ ହୁଏ, ପୁରା କମ୍ପଲସରି। ଲୋକ 12 ଘଣ୍ଟା ମୁମ୍ବାଇ ଚେନ୍ନାଇରେ ଖଟୁଛନ୍, ଦୁକାନ ଖୋଲୁଛନ୍, ବଜାର ଦଉଛନ୍, ଡ୍ୟୁଟି ଯାଉଛନ୍ ଅଫିସର ବାଲେ। ତବ ଯାଇକରି ଇନକମ୍ ଆର୍ ମାସକେ ବେସନ୍ ଜାନିଛ ତ? କି ସେକେଣ୍ଡ ୱାଇଜ ପଇସା ଦେସି? ଦିନକେ ପଇସା ଦେସି କେଁ? ନାଇଁ ଦେ। ଆପଣକେ ଡାଇରେକ୍ଟ କହିସି, କୁଲି ମଜୁରୀ କାମ କରି ଯାସୁଁ, କାର୍ ଇଟ୍ ବେଟି ଯିମୁ କି ଯାହା ବି କରି ଯିମୁ, ଘମଲା ବହିମୁ। ବେଲ ବୁଡ଼ି ଆମକେ ପଇସା ଦେବା କେଁ? ନାଇଁ ଦେ। କାଁ ବୋଲବା? ଏସ୍ ଟିକେ ନି ବାହାରି, କାଲକେ ଆମେ ବ୍ୟାଙ୍କ ନୁ ବାହାର କଲେ ତୋକେ ଦେଇଦେମୁ ନା। ଦେଖ, ଫାର୍ଷ୍ଟ କଥା। ଲେକିନ୍ ଫୋର୍ସେସ୍ କହିସି କି ଜଏନିଂ କଲେ, ନାଇଁ, ନାଇଁ, ଆଜି ଆମର ଅଫିସ ବନ୍ଦ ଅଛେ, କାଲି ତୋକେ ଦେମୁ। ରାତିରେ ବଜି ଜଏନିଂ ନି ହେ, ଇଛନ୍ ଜଏନିଂ ହେ, କହେସନ୍ କେଁ? ନାଇଁ ହୁଏ। ସିଧା ସିଧା କଥା ଆଜ୍ଞା, ଦୁନିଆରେ କିନି 100% ଲୋକ ପୁରା 100, ସବୁ ଜିନିଷକେ 100% ଧରା ଯାସି, ମାର୍କକେ ବି 100% ଧରା ଯାସି, ଖାନା ପିନା ସବୁ ଜିନିଷକେ 100% ଧରା ଯାସି ନା। ତ ଦୁନିଆରେ 100% ଲୋକ ଅଛନ୍, 100%ରୁ 95% ଲୋକ, ପୁରା 95% ଲୋକ ତାକର ଟୋଟାଲନୁ ତଲକେ ମେହନତ କରସନ୍। ଜାନିଛ ତ, ହେଟା ହଉଛେ ହାର୍ଡ ୱାର୍କ। ଆର୍ 5% ଲୋକ ତାକର ଦିମାଗ ଦ୍ୱାରା କାମ କରସନ୍, ଯେନ୍ଟା କି ସ୍ମାର୍ଟ ୱାର୍କ କୁହାଯାଏସି। ସ୍ମାର୍ଟ ୱାର୍କର ଭ୍ୟାଲୁ କାଣା ଆର୍ ହାର୍ଡ ୱାର୍କର ଭ୍ୟାଲୁ କାଣା? ବେଲେ 95% ଲୋକର ଭ୍ୟାଲୁ କାଣା ଆର୍ 5% ଲୋକର ଭ୍ୟାଲୁ କାଣା, ଆପଣଙ୍କୁ ପୁରା ଉଦାହରଣ ସହିତ ବୁଝେଇ ଦଉଛେଁ, ହେଲା। ଆପଣ କଲମ ଧରସନ୍, ଲେଖିଛନ୍, ଫିକ୍ସ କଥା ଧରିଛନ୍, ଲେଖିଛନ୍, ତ ପୁରା ବୁଝେଇ ଦଉଛେଁ, 95% ଲୋକ ମେହନତ କାଣା କରସନ୍ ଆର୍ 5% ଲୋକ ମେହନତ କରସନ୍। ଦେଖ, ଏଇଟା କଲମ ଏ, ଦେଖିଛନ୍, ପୁରା ରିଅଲ କଥା କଲମ। 95% ଲୋକ କେନେ? କେନେ? ଇଏ କି? ପୋକା କି କଲମ ଏ? କ୍ଲିପ୍ କି କଲମ ଏ? 95% ଦେଖୁଛ, ପୁରା ରିଅଲ କଥା। କେନେ କଣ? କଲମ ଏ। ଇ କେତେ ଲୋକ, କେତେ ପରସେଣ୍ଟ ଏ? 5%। ଇ 95%। ମେହନତ କିଏ କରସି? ଇ ଲେଖସି କି ଇ ଲେଖସି? କଲମ ଲେଖସି। ସାହି କାର ସରସି? ଇତାର ସରସି, ଇତାର ସରସି? କାର ସରସି? 95% କଲା। ମେହନତ କିଏ କଲା? ଇ କଲା। ସାହି କାର ସରଲା? ଇତାର ସରଲା। ବଟ୍ ରାତକେ ବିରାଜମାନ କିଏ କଲା? କିଏ କଲା? କ୍ୟାପ୍ କଲା। କେଁ ଯେ ବୋଲେ 5% ଟ୍ୟାଲେଣ୍ଟ ଦ୍ୱାରା ସେ ସବୁ ବୋଲେ। ଆଉ ଏଇଟା ହଉଛେ ସ୍ମାର୍ଟ ୱାର୍କ, ଏଇଟା ହଉଛେ ହାର୍ଡ ୱାର୍କ। କେଁ ଯେ ଉପରେ ନି ରହେଲା? ବୁଝି ପାରଲ? 95% ଲୋକର ମେହନତ କାଣା, ଯେତେ କାମ କଲେ ବି ତଲେ ଏଖା ହେ। ବୁଝଲେ? ଯେତେ ମେହନତ କଲା ବି ଲେଖୁଛେ, ଝାଡୁଛୁ, ଫିକୁଛୁ, ବଟ୍ ଉପରେ ଏଖା ନିନ। ସବୁ ବିଚରା ବିରାଜମାନ କଲା। ବିରାଜମାନ କଲା ପରେ ବି ଇଜ୍ଜତ କାର ହେ? କ୍ୟାପ୍‌ରେ, ବୁଝି ପାରଲ ତ? 5% ଲୋକର ଇଜ୍ଜତ କାଣା ବୁଝି ପାରଲ? ପୁରା କନଫର୍ମ, ପୁରା ରିଅଲ କଥା ଦେଖଲ, ପୁରା ପ୍ରୁଫ ସହିତ ଦେଖଲ। ଦୁନିଆରେ 95% ତଲେ ସବୁଦିନ। ଗୋଟେ ରିକ୍ସା ବାଲା ରିକ୍ସା ଚଲାସି, ସେ ରିକ୍ସା ଚଲଉଥିସି, ସେ ରିକ୍ସା ଚଲଉଥିସି, ରିକ୍ସା ଏକା ଚଲଉଥିସି ତାର ଜୀବନ ଭର ଦେଖବ। ଆଗକେ ବଢି ପାରସି କେଁ? ନି ବଢି। ସେ କେଁ ବସି ମୋର୍ ଟାଇମ୍ ନି ନ, ମୋର୍ କିଛି ନି ନ। ଆପଣ ଟାଇମ୍ ନି ବାହାର କଲେ ବେଲେ ଆଗକେ କେନ୍ତା କରି ଯିବେ? ବିନା ଟାଇମ୍ ବାହାର ନି କଲେ କେନ୍ତା କରି ହେବା? ସେ ରିକ୍ସା ଚଲେଇ ଚଲେଇ ଏକା ଯାଏସି। ଆମେ ବିଜନେସମ୍ୟାନ ଗୋଟେ, ଆମେ କାଣା ଆମେ ଡବଲ ଇନକମ୍ ହଉଛେ ଆମର। ଦେଖୁଛନ୍, ମୁଇଁ ଆଜି ତକ୍ କେତେ ଆଚିଭମେଣ୍ଟ କରିଥିମି, ତ ବହୁତ 50% ଲୋକ ଜାନି ବି ଥିବେ। ଟୋଟାଲ ଇନକମର କଥା କହିନି। ଆର୍ ଟୋଟାଲ ମୁଇଁ ଆଜି ତକ୍ ପୁରା ଡାଇରେକ୍ଟ, ପୁରା ଡାଇରେକ୍ଟ, ଡାଇରେକ୍ଟ ବୋଇଲେ ତ ଆପଣ ଜାନିଥିବେ, ଯେନ୍ ପାର୍ଟନର ବତାସି ଆମର ଫୋର୍ସେସରେ, ଡାଇରେକ୍ଟ ମୁଇଁ 50ଟା ପାର୍ଟନର ଲଗେଇ ସାରିଲି ନା, ହେଲା। ତ ଭାବନ୍, ଆମର ଲେଖିଆ ପାୱାର ନି ନା, ଆପଣଙ୍କୁ ପୁରା ପ୍ରୁଫ ଦେଖେଇ ଦଉଛେଁ। ଆମର ଲେ ସବୁ ପାୱାର ଅଛେ, ଆମର ଲେ ଯେତେ ପାୱାର ଅଛେ ନା, ଦୁନିଆର କାହାରି ଲେ ନାଇଁ ନ, ହେଲା। ମୋର୍ ଲେ ଯେତେ ପାୱାର ଅଛେ ଆପଣ ଲେ ନା, ଆର୍ ଆପଣ ଲେ ଯେତେ ପାୱାର ଅଛେ ମୋର୍ ଲେ ନାଇଁ ନ। ମୁଇଁ ପଇସା କମେଇଛେଁ, ବଟ୍ ମୋର୍ ଲେ ଏତେ ପାୱାର ନାଇଁ ନ। ପଇସାର ପାୱାର ଥିବା, ବଟ୍ ପାୱାର ଏତ୍କି ନାଇଁ ନ। ମୁକେଶ ଅମ୍ବାନୀ ଜାନିଛ ବୋଇଲି, କେତେ କମାସି? ଦେଖ, ଦିନକେ 60 କରୋଡ଼ ବଲନ୍, ହେଲା। ତାର ଆପଣଙ୍କର ଯେତେ ପାୱାର ଅଛେ ତାର୍ ଲେ ନାଇଁ ନ। ରିଅଲ କଥା, ଅଛେ କାଁ ନାଇଁ ନ, ପୁରା ପ୍ରୁଫ ଦେଖେଇ ଦଉଛେଁ। ମୋବାଇଲ ଧରସନ୍ ଆପଣ, ଆପଣ ଫିଙ୍ଗରପ୍ରିଣ୍ଟ ଦେବେ, ଫିଙ୍ଗରପ୍ରିଣ୍ଟ ଦେଇ ସାରଲା ପରେ ହେ ମୋବାଇଲକେ ମୁଇଁ ଧରବି ଆର୍ ମୁକେଶ ଅମ୍ବାନୀରେ ଯିମି। ଲାଖେ କରୋଡ଼ କମାସି। ଖୁଲି ଦେଖ ବଲମି, ଖୁଲି ପାରବା କେଁ? ପାୱାର କାହାର ଲେ ଅଧିକ ଅଛେ? ଆପଣ ଲେ ଅଛେ କି ତାର ଲେ ଅଛେ? ଆପଣଙ୍କ ଫିଙ୍ଗରପ୍ରିଣ୍ଟ ଯଦି ଦୁନିଆରେ ନି ନ ବେଲେ ଆପଣ ବଡ଼େ କି ଦୁନିଆ ବଡ଼େ? ନିଜେ ବଡ଼େ। ପ୍ରୁଫ ଦେଖନ୍, ରିଅଲ କଥା ନା? ତ ଭାବ, ନିଜର ନିଜେ କ୍ୟା ପାୱାର ନି ନ? ସବୁ ପାୱାର ଅଛେ, ଆମେ ୟୁଟିଲାଇଜ କରି ଜାନୁ। ମୁଇଁ କହିଲି ପରେ 24 ଘଣ୍ଟା ସବକର୍ ଲେ ଅଛେ, ହର ଲୋକର୍ ଲେ, ପଶୁ, ପକ୍ଷୀ, ଗଛ, ଲତା, ଭଗବାନ ସବକେ 24 ଘଣ୍ଟା ଦେଇଛେ। ବଟ୍ ୟୁଟିଲାଇଜ କରି ଜାନବାର ଅଛି, ଆମେ ସେଇ ତରିକା କାମ କରି ଜାନବାର ଅଛି। ସ୍ମାର୍ଟ ୱାର୍କ କରବାର ଅଛି କି ହାର୍ଡ ୱାର୍କ କରବାର ଅଛି, ଆମକେ ନିଜକେ ଜାନବାର ଅଛି। ତ ଆଚିଭମେଣ୍ଟ ତ ମୋର ଜାନିଥିବେ, କ୍ୟାଜେ ଦେଖନ୍, ମତେ ଯେତେବେଲେ ଇ ବିଜନେସକେ ଡାକା ଗଲା, ମୁଇଁ thank you so much କହେମି, ଯେନ୍କି ମୋର ନିଜର ପୁରା ଗ୍ରେଟ୍ ଅପଲାଇନ ବେଲେ କହେମି, ଯେନ୍ ମତେ ଇ ବିଜନେସକେ ଦେଖେଛନ୍, ନିଜର ଦାଦା ଏଖା ହେ, ତ ମୋର ଅପଲାଇନ ଏଖା ହେ, ତାଙ୍କେ ପୁରା ମୋର ଦିଲ ସେ ନମସ୍କାର, କ୍ୟାଜେ ବେଲେ ମତେ ଇ ଅପଲାଇନ ସାରି କରି ମତେ ଦେଖେଛନ୍, ଦାଦା ଏରି କାଣା ପୁରା ବିଜନେସକେ ଦେଖେଛନ୍। ଆଜି ମୁଇଁ ତାକରନୁ ବଡ଼ ପଇସା କମେଇଛେଁ, ବଟ୍ ମୋରନୁ ସେ ଗୁରୁ ଏକା ଗୁରୁ ଏ। ଆମକେ ଦିନେ ଗୁଟେ ଗୁରୁ ପଢ଼େଇଥିସି ପାଞ୍ଚ କ୍ଲାସ୍ ତକ୍, 10 କ୍ଲାସ୍ ତକ୍ ବି। ବଟ୍ ଆମେ ଦିନେ କଲେକ୍ଟର ହେଇକରି ଦେଖାଲେ ଆମକେ ଜୁହାର କରବା କେଁ ସେ? ନାଇଁ କରେ। ଆମର ଗୁରୁ ଏକା ଗୁରୁ ଏ, ଏକ ଅକ୍ଷର ବି ସେ ଗୁରୁ ଗୁରୁ ଏ। ତ ସେଥିର୍ଲାଗି ମୋର ବଡ଼ ଦାଦା ଏ, ସେ ମୋର ଅପଲାଇନ ଏ, ହେଲା। ଆର୍ ସେନୁ ଫେର୍ ଯେତେ ମୋର ଗ୍ରେଟ୍ ଅପଲାଇନ, ମତେ ସବକେ ଦିଲ୍ ସେ thank you ଆରୁ ପୁରା ନମସ୍କାର, ପ୍ୟାର ଭରା ପୁରା ନମସ୍କାର, ଯାକେ ଇ ବିଜନେସ୍ କେ ଦେଖାଲେ। ଆର୍ ଦେଖନ୍, ମତେ ଯେତେବେଳେ ଇ ବିଜନେସ୍ କେ ଡାକା ଗଲା, ଫାର୍ଷ୍ଟ ଦିନେ ମୁଇଁ ଜଏନିଂ କଲି, ମୋର ତଲେ ଗୁଟେ ଡାଇରେକ୍ଟ ଲଗା ଲାଗି 3000, ମାନେ ତୁରନ୍ତ ପୁରା 3500 BSD show କଲା, 35 BSD show କଲା। ତ ମତେ କହେଲେ, "ଏତ୍କି ଇନକମ୍ ଆସ୍ଲା ନ?" ମୁଇଁ କହେଲି, ଠକ ବଣା କଥା ହେଇଥିବା। ଜାନିଛନ୍, ପହଲା ପହଲା ବିଲିଭ୍ ନାଇଁ ଏକା ଲାଗେ। ତ ଫାର୍ଷ୍ଟ ମୁଇଁ କହେଲି, ମୋର୍ ନିଜର ଅପଲାଇନ କେ କହେଲି, ମତେ ୱିଡ୍ର କରି କରି ଦେ ଏନ୍ତା ପଇସା। ମତେ ଫୋନ ପେ ରେ ପଠା, ତବ୍ ମୁଇଁ ବିଲିଭ୍ କରମି, ତବ୍ ମୁଇଁ ଜଏନିଂ କରାମି। ସେ କହେଲେ, ଆର୍ ଗୁଟେ ଡାଇରେକ୍ଟ ମାର୍, ସିଧା 5-6 ହଜାର ଉଠାବ ବୋଇଲେ। ଠିକ୍ କଥା, ଯଦି ପଇସା ନି ଆସଲେ କେନ୍ତା କରବ ବୋଇଲି। ମୁଇଁ 3800 ଦେଇକରି ଜଏନ୍ କଲି ନା, ପଇସା ନି ଆସଲେ ବୋଇଲେ କେନ୍ତା କରବ ବୋଇଲି। ସେ କହେଲା, ପଇସା ଯଦି ନି ଆଲା ବୋଇଲେ 3800 ର ତକ 4000 ଫେର୍ ଦେଇ ବୋଇଲା। ତ ମୋର୍ ଲାଗି ଗୁଟେ ବିଲିଭ୍ ଆଲା, ଆରେ ବାବୁ, 300 ଟଙ୍କା ଅଟକା ଦେବା। 3800 ଯୋଉଛେ, ଯଦି ନି ଆଲା ବୋଇଲେ ବି 300 ଟଙ୍କା ଅଟକା ଦଉଛେ। କ୍ଷତି କାଣା ଅଛି? ଚାଲ୍ ଡାଲ ଉଦାଇ ବନି। ଆର୍ ଗୁଟେ ଜଏନିଂ ମାରଲି, ଦୁଇଟା ଜଏନିଂ ଯେତେବେଳେ ହେଲା, ତ ଆର ଦିନ ମୁଇଁ ତାକେ ପୁରା ବାର ବାର କହୁଥାଏଁ, ମୋର୍ ଇନକମ୍ ଦେ, ମୋର୍ ଇନକମ୍ ଦେ, ନେଲେ ମୁଇଁ କେନ୍ତା କରି କାମ କରମି? ପହଲା ଜାନିଛ, ବିନା ପ୍ରୁଫ୍ ରେ କାମ କରବାଟା ମୁସ୍କିଲ ହେ। ସାଙ୍ଗେ ସାଙ୍ଗେ ଆର ଦିନ ଫୋନ ପେ ରେ ପଠାଲା। ତାପରେ ପୁରା ଯେତେବେଳେ ମୋବାଇଲ ପୁରା ପଇସା ବାହାର କଲି, ହାତେ ଧରଲି, ସେଦିନ ଭାବିଦେଲି କି ଯାହା ହଉ, ଫୋର୍ସେଜ ଏନ୍ତା ଗୁଟେ ପ୍ଲାଟଫର୍ମ ହେ, ଦୁନିଆ ଯଦି ଉଲ୍ଟି ବି ଗଲା, ଦୁନିଆ ଉଲ୍ଟି ଗଲେ ବି ଆର୍ ଫୋର୍ସେଜ ଏକା ମୁଇଁ ନି ଛାଡ଼େ ଏକା ବୋଇଲି। ତ ରିଅଲ କଥା, ଇନକମ୍ ଆସୁଛେ ଏସ୍ବାର ପୁରା 100% ଇନକମ୍ ଆସୁଛେ। ତ ସେଦିନ ମୁଇଁ, ମତେ ଯେତେବେଳେ 5000 ୱିଡ୍ର କଲି, ମୋର୍ ସବୁ ଗ୍ରେଟ୍ ଅପଲାଇନ ସାର୍ ମାନେ ମତେ କହେଲେ କି ତୋର୍ ନେ ଏତେ ପାୱାର ଅଛେ, ଏତେ ପାୱାର ଅଛେ, ତୁଇ 2 ଦିନେ ଯଦି 5000 କମଉଛୁ, ତୁଇ ଇ ମାସେ ନେ, ଇ ମନ୍ଥ ରେ 50,000 କମେଇ କରି ଦେଖାବୁ ବୋଇଲେ, ଏତ୍କି ପାୱାର ଅଛେ ବୋଇଲେ। ତ ମୁଇଁ ଭାବନି ଏମାନେ ସବେ ମୂର୍ଖ ହେ। ଶଲା ଗୁଟେ ଚାକରିଆ, ଗୁଟେ ଚାକରି କରୁଛେ, ଗୁଟେ ଜମେ ଗପ୍ ବାଲା 50,000 ନି କମାବା ନା, ଆର୍ ମୁଇଁ ଗୁଟେ ପରେ 50,000 କମାମି। ଇଟା ଗୁଟେ କେନର୍ ବିଲିଭ୍ କଥା ହେ, ଇଟା ଗୁଟେ କେନର୍ ବିଶ୍ୱାସ, ରିଅଲ କଥା ନା ଦେଖୁଛନ୍? ହେ କେଁ? ନାଇଁ, ସେ ନିଜକେ ନିଜେ ବିଲିଭ୍ ନି ଲାଗେ। ତ ମୁଇଁ ଠିକ୍ ଅଛେ, ଦେଖାଯାଉ ତ 50,000 କରି ପାରମି କି ଯେ ବୋଇନି। ମୋର୍ ଗ୍ରେଟ୍ ଅପଲାଇନ କେ ନାଇଁ, ମୋକେ ଇଟା କିଏ କହିଥିଲେ? ବସୁ ସାର୍ କହିଥିଲେ। ମୋର୍ ଯେନ୍ କି ଗ୍ରେଟ୍ ଅପଲାଇନ ସାର୍ ବସୁ ସାର୍ କହିଥିଲେ, ତ ସୁନୀଲ ସାର୍ ଆପଣ କହିଲେ ଏତେ ପାୱାର ଅଛି କି ଇ ମାସେ 50,000 ଚେକ୍ ବନେଇ କରି ଦେଖେଇଦେବେ, ଏତେ ପାୱାର ଅଛି ବୋଇଲେ। ତ ଆପଣ ଏକା ମୂର୍ଖ ସାର୍, ମୁଇଁ ଡାଇରେକ୍ଟ କହିଥିଲି। ତାପରେ ଏନ୍ତା ହିସାବରେ କାମ କଲି, ଏନ୍ତା ହିସାବରେ କାମ କଲି, ତ ଆପଣ ଭାବି କରି ଦେଖନ୍, 29 ଦିନ ଥି 1 ଲାଖ ଇନକମ୍ କରିଦେଲି, ଆର୍ ପୁରା ପ୍ରୁଫ୍ ଦେଖେଇଲି। ତ ସେଦିନ ପୁରା ଏତେ ବିଲିଭ୍ ଲାଗଲା କି ମୁଇଁ ନିଜର ଅପଲାଇନ କେ ପୁରା ଗୋଡ଼ ଧରି ଜୁହାର କରି ଚଲେ। ଦେଖ, ଯେ 50,000 କହିଥିଲା, ତାନୁ ପୁରା ଦୁଇ ଗୁଣା ହେଇଗଲା। ତ ଭାବନ୍, ଇ ବିଜନେସ୍ ରେ ପାୱାର କେଣା ହେଇନ? ମୁଇଁ ଗୁଟେ 17 ବର୍ଷ 3 ମାସର ଛୁଆ ହେ, ବେଶୀ ବୟସ ବି ନାଇଁ ହେବାର। ନେଟୱାର୍କ ମାର୍କେଟିଂ ବେଲେ ବିନା 18 ବର୍ଷରେ କେନ୍ କମ୍ପାନୀରେ ଜଏନ୍ ନିନ, ଜାନିଛ ତ? କେନ୍ କମ୍ପାନୀ, କେନ୍ ବିଜନେସ୍ ରେ ବିନା 18 ବର୍ଷରେ ଜଏନ୍ ନିନ, କେନ୍ ଚାକରି ବି ବିନା 18 ବର୍ଷରେ ନି ଦିଏ। ବଟ୍ ଫୋର୍ସେଜ ଗୁଟେ ଏନ୍ତା ପ୍ଲାଟଫର୍ମ ଯେନ୍ କି ଛୁଆ ପିଲା ଯେ ବି କରି ପାରବା, ନି ପାରେ? କେଁ ଡକୁମେଣ୍ଟ ଲାଗୁଛି କେଁ? କିଛି ନି ଲାଗବା, ସିଧା ପୁରା ରେଜିଷ୍ଟ୍ରେସନ କରବାର ଅଛି, ଜାନିଛ ତ? ପୁରା ରେଜିଷ୍ଟ୍ରେସନ ଷ୍ଟାର୍ଟ ହେ। 1200 ରୁ ବିଜନେସ୍ ଷ୍ଟାର୍ଟ ହେ, ସବେ ଜାନିଛ, ବଟ୍ 1200 ରେ କିଛି ଇନକମ୍ ନିନ। କେଁ ଯେ ବେଲେ କି ଆପଣ ଯଦି ଚାହା ଦୁକାନ ଦେବେ ବେଲେ ଚାହା ଦୁକାନ ବାଇ ଇନକମ୍ ହେ, କପଡ଼ା ଦୁକାନ ଦେବେ ବେଲେ କପଡ଼ା ଦୁକାନ ବାଇ ଇନକମ୍ ହେ। ଆପଣ ଯଦି ଚାହା ଦୁକାନ ଦେଇଥିବେ, ପାନ୍ ଠେଲା ଦେଇଥିବେ ଆର୍ କହେବେ କି ମୋର୍ କେନ୍ତା କପଡ଼ା ଦୁକାନ ବାଇ ଇନକମ୍ ନି ହେବାର? ଆରେ ବାବୁ, ସେ କପଡ଼ା ଦୁକାନ ଦେଇଛେ, ତାର ଅଧିକ ଇନକମ୍ ହେବା, ବଡ଼ ଇନଭେଷ୍ଟ କରିଛେ, ତୁଇ ବି ବଡ଼ ଇନଭେଷ୍ଟ କର, ସେମ୍ ଜିନିଷ। ତୁଇ 3800 ରେ ଜଏନିଂ କର, ପୁରା ସିଧା 6000 ରେ ଜଏନ୍ କର, 12,000 ରେ ଜଏନ୍ କର, ବଡ଼ ବିଜନେସ୍ ଷ୍ଟାର୍ଟ କର, ବଡ଼ ବଡ଼ ସ୍ଲଟ୍ କିଣ, ବଡ଼ ଇନକମ୍ କରବୁ। ରିଅଲ କଥା କି ନି? ତ ହେଥିଲାଗି ଆମେ ବଡ଼ ବିଜନେସ୍ କେ ବଡ଼ ବାଇ ଷ୍ଟାର୍ଟ କରବାର କଥା। ଆମର ଫୋର୍ସେଜ ବିଜନେସ୍ କେ ଆମେ କହିଥିଲେ ବଡ଼ ବାଇ, ମାନେ ଏଟା ଇନଭେଷ୍ଟ କରିକି କାମ କରବାର କଥା। ବିନା ଇନଭେଷ୍ଟ ଇନକମ୍ ନି ତ ଇନଭେଷ୍ଟ କରିକି ଇନକମ୍ କାଁ କରିବୁ? ଆମେ ଡାଇରେକ୍ଟ ଇନକମ୍ ପାଉଛୁ ଇନୁ। କି ଆମର ପାଇଁ ଆଉ ଟିକେ ରୁକବା ଲୋକ ନିନ। ରିଅଲ କଥା। ତ thank you so much ଏତେ ଦିନ ଆସବା ଲାଗି ଆର୍ ଏତେ ମାନେ ରିକ୍ୱେଷ୍ଟ କେ ମାନବା ଲାଗି। ତ ଆର୍ ବି ଆଚିଭମେଣ୍ଟ ଅଛେ, ଯେନ୍ କି ଆମର ଗ୍ରେଟ୍ ଅପଲାଇନ ସାର୍ ଜାନିଥିବେ, ବିଶିକେଶନ ବେହେରା ସାର୍, ସେ ପୁରା ମାତ୍ର 3 ମାସର ମେହନତରେ MT bike, ଯେନ୍ଟା କି 2 ଲାଖ ପଡ଼ିଛେ, ସେ ବେଶୀ ଦିନ ନାଇଁ ହେବାର, 15-20 ଦିନ ତଲେ ବଲାଙ୍ଗୀରରୁ ବାହାର କରିଛନ୍। ସବେ ଜାନି ବି ସାରିଥିବ, ଗ୍ରୁପରେ ଯାଇ ବି ସାରିଥିବା। ତ କଂଗ୍ରାଚୁଲେସନ ସେ ସାର୍ କେ ବି। ଆଉ ଦେଖ, ଫୋର୍ସେଜରେ ଏତେ ଯଦି ଆଚିଭମେଣ୍ଟ କରିନି ଅଛେ, କାଣା ନି କରିହେବା? ସବୁ କରିହେବା। ବିଲିଫ ଦରକାର, କାମ କରବାର ଅଛି, ଆମକେ ଆକ୍ଟିଭ ରହବାର ପଡ଼ବା, ବିନା ଆକ୍ଟିଭରେ ନି ହୁଏ। କହଲି ପରେ ଗୋଟେ ଦୁକାନ ବାଲା ସକାଳୁ ଯାସି, ଅଗରବତୀ ତାର ଦୁକାନ ଖୋଲି ଅଗରବତୀ ପୋଡ଼ାସି ନି ପଡ଼େ? ଫାର୍ଷ୍ଟ କହ। ଅଗରବତୀ ପହଲା ଜଲାସି ଆର୍ ଭଗବାନ କେ ଜୁହାର କରସି, ତବ୍ ଯିକରି ତାର ଇନକମ୍ ହେ, ନାଇଲେ ଇନକମ୍ ଆସସି କେଁ? ବଟ୍ ଫୋର୍ସେଜ ରେ ଭାଇ, ତମେ ଶୁଇ ବି ଥ, ଶୁଇଥିଲେ ଇନକମ୍ ଆସସି କି ନି ଆସେ? ରାତି ବି ଦିନେ ବି, ଗାଧ କି ନି ଗାଧ, ଆସସି କି ନି ଆସେ? ପୁରା ଆସସି, ହେଲା, ପୁରା ହଜାର ହଜାର ଇନକମ୍ ଆସସି। ତ କାଏଁ ଯେ କାମ ନି କରବ? କିଛି ଦୁକାନ ଖୋଲବାର ପଡ଼ବାନି, କିଛି ପ୍ରଡକ୍ଟ ବିକବାର ପଡ଼ବାନି, କି ଆମକେ ଫୋର୍ସେଜ ରେ ପ୍ରଡକ୍ଟ ବିକ ବୋଲଛନ୍? ନାଇଁ କା ପଡ଼ବା। ତ thank you so much ଏତ୍କି ଟାଇମ୍ ଦେବାରୁ, ମୋର୍ କଥା କେ ରିକ୍ୱେଷ୍ଟ ଶୁନବାରୁ। ଆର୍ ସବୁଦିନ ଆକ୍ଟିଭ ରହନ୍, କାମ ପୁରା ଯେନ୍ଟା ମୁଇଁ କହିଲି ଏଟା ଆପ୍ଲାଏ କରନ୍, ଯଦି କାମ ଦେଲେ କହେବେ ହେଲା। ସେ ଇଟା ଏକା ମୁଇଁ ଆପ୍ଲାଏ କରିଛେ ଆର୍ କିଛି ନି କରବା। କହିଲି ପରେ ଟାଇମ୍ ସେଇ 24 ଦିନ। ଲୋକ୍ ଇନଷ୍ଟାଗ୍ରାମ ସ୍କ୍ରଲ୍ କରି କରି 2.5 GB data କେ ସରେଇ ଦେସନ୍। ଆମେ ସେ 1.5 GB, 2.5 GB ଡାଟାରେ ଆମେ ଲାଖ ଟଙ୍କା, କରୋଡ଼ ଟଙ୍କା କମଉଛୁ। ହେ କି ନି ସେ? ରିଅଲ କଥା ନା? ତ କେଁ ଯେ କାମ ନି କରମା, କେଁ ଯେ ମିଳିମିଶି କରି ନି ଯିମା? ତ ଆଗକେ ଯିମା ମିଳିମିଶି କରି। ତ ଜୟ ଫୋର୍ସେଜ, ଜୟ ଫୋର୍ସେଜ। ତ ମୁଇଁ ଗ୍ରେଟ୍ ଅପଲାଇନ ସାର୍ କେ ମୁଇଁ ଇନଭାଇଟ୍ କରମି। ତ ମୋର୍ ନିଜର ଯେନ୍ କି ଡଗରେଶ ବସୁ ସାର୍ ଅଛନ୍, ତ ବସୁ ସାର୍, ପ୍ଲିଜ welcome.